ମୁଠେ ନେଇ ଯା। ମୁଠେ, ମୁଠେ ନେଇ ଯା। ଆରେ ଯୋ କାଲକେ ଯିବ ନା ରେ ବାବୁ। ଇଟା ଆମର ଦୂତୀ ନାଇଁ ସେ କାଁ ହେଲେ। ଯଦି ଆମର ଦୂତୀ ହେଇଥିଲେ, ଆମର କଥା ମାନିକିରି ମୋର ମାଇ ଘରକେ କେତେବେଲୁ ଆନି ଦେମୁ ବଲତେ ନୁ। ଆମର ସେ ପଦମ ପୁରାଣ ଠିକ ବୁଆ। ହଏ, ତୁମର ପଦମ ପୁରାଣ କେନେ ଏନ୍ତି ତ? ହେ, ଥରେ କହେଲେ ହଁ ଗୋ ବାବୁ, ତମର ଦୁଃଖ ମୁଇଁ ସହି ନି ପାରେ ବଲସି ହେ। ଆର୍ ହଁ କରି ଆନି ଦେସୁଁ। ଇଟାକେ ତ ତିନ୍ ଥର ହେଲାନ ବୁଆ, କେତେବେଲେ ନି, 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 ନି। ମୁଠେ ନେ ବୋଲଛନ୍। ଇଟା ଆମର ଦୂତୀ ନାଇଁ ସେ କାଁ ହେଲେ? ଯଦି ଆମର ଦୂତୀ ହେଇଥିବେ, କଥାଟେ ପତ୍ରେ ଦେଖମା। କଥା ଯଦି ଉତ୍ତର ଦେଇ ପାରଲେ ବୋଲେ ଆମର ଦୂତୀ ବୋଲି ଆମେ ଚିହ୍ନମା। ହୋଏ! ହୋଏ! ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ଗୋ ଦୂତୀ, କହ ତୁମ୍ଭ ଜନ୍ମ କର୍ମ ରୀତି, ମାତା ପିତା ନାମ କହ ବୁଝାଇ, କେଉଁ ଗ୍ରାମରେ ଜନ୍ମ ଥିଲ ହୋଇ ଗୋ, କିଏ ତୋ ପତି ଅଟଇ? ଆଗୋ ଶୁଣିବାକୁ ମନ ହୁଏ ପ୍ରାଣଧନ, ଆଗୋ ଶୁଣିବାକୁ ମନ ହୁଏ ପ୍ରାଣଧନ, ସଜନୀରେ ତେବେ ପ୍ରତେ ଯିବି ମୁହିଁ। ଯଦି ଆମର ଦୂତୀ ହେଇଥିବେ, କାର ଗର୍ଭେ ଜନମ ହେଇଥିଲେ ଯେ କହେବେ, ତାକର ମା ବାପାର ନା କାଁ କାଁ ନା ଯେ କହେବେ। ଆର୍ ତାକର ଘରଟା ନା କାଁ ଟିକେ କହେ ପଚରା ତ। ସଜନୀ। ହଁ। ତମର ଖାତା ଟିକେ ଖୁଲ। ନାଗ ମାମୁ। ବାବୁ ଦସ୍ତଖତଟେ ମାରବା। ନାଗ ମାମୁ, ମୋର୍ ଘରଟା ନା ମୁଇଁ କେନ୍ତା କରି କହେମି? କାଁ ହେଲା ଯେ? କେତେ ଜଣ ଅଛେ ମତେ କାଁ ବୋଲେ, ଦେଖ ରେ, ତାର ଘରଟା ନା ଧରୁଛେ ନି ବୋଲ। ତମେ ସବକେ ଘରଟା ବଲବ ଭାଇ। କାଁ ବି ଘରଟା ବଲତି? ଯାକେ କହେବ ଝନେ ଇନରେ କହେବ। ଏଇ ଖିଆରେ କାଣା କହେତି? ବୋଲେ ତାକର ଘରଟା ନେ କହବା ଲାଗି ଦୂତୀ ଘରେ ଲାଜେ ହଉଛନ୍। ହଏ। ଯଦି ତାକର ଘରଟା କିଏ ମର୍ଡର କରି ଦେଇଛେ, କି କେନ୍ ଗାଡ଼ି ନେ ପିଟି ହେଇକରି ମରି ଯାଇଛେ, ଜେଲକେ ଯେତେବେଲେ ଯିବେ ରେ ବାବୁ, କୋର୍ଟ ଭିତରେ ଯେତେବେଲେ ଜଜ୍ ପଚରାବା, ଜଜ୍ ଆଗେ କାଁ ବୋଲି କହେବେ ଇମାନେ? ସେନେ କାଁ ବଲବ? କାଁ ବଲବି? ଦସ୍ତଖତ ମାରିଦେବି। ଆରେ, କୋର୍ଟରେ ଦସ୍ତଖତ ଚଲିବ ନାହିଁ। ଚଲିବ। ଯଦି ଚଲିବ ବୋଲେ ନିଆଁ ଜଲିବ। ଇଟା ଗୁଟେ ଜେଲ୍ ଏ, ଇନେ ବାଧ୍ୟ ତୁମର ଘରଟା ନେ କହେବାର୍ ଲାଗି। ନାଗ ମାମୁ, କହିଦେମା। କେନ୍ତା ହଉଛେ ରହିଖିଆ। ଦୂତୀ କା ବୋଲନ୍ତି ନନ୍ଦ ଦୁଲାଲ, ଆଗୋ ଦୂତୀ କା ବୋଲନ୍ତି ନନ୍ଦ ଦୁଲାଲ, ମାତା ପିତା ମତେ ଗୃହସ୍ଥ ପୁଛିଲ, ଆଗୋ ମାତା ପିତା ମତେ ଗୃହସ୍ଥ ପୁଛିଲ, ଶାରଦା ଅଟଇ ମୋହର ମାତା, ଆଗୋ ଶାରଦା ଅଟଇ ମୋହର ମାତା, ବିଶ୍ୱକ ଅଟଇ ମୋହର ପିତା ଗୋ, ଭୈରବ ମୋହର ପତି। କାଲେ କହିଦେଲୁ, କାଁ ହେଲା? ବାବୁ। କାଁ ହେଲା? ଇ ମାଇଝି ମାନେ ଏବେ ମୁନୁଷ୍ ମାନଙ୍କର ନାଁ ଧରି ବସିଲେ। ଏବେ ଧରୁଛନ୍, ଧରୁଛନ୍। କାଁ ହେଲା ଯେ ଧରୁଛନ୍? ଆଜକାଲି ଧରୁଛନ୍ ରେ ବାବୁ ମାଇଝି ମାନେ ମୁନୁଷ୍ ମାନଙ୍କର ନାଁ। ଓ ମାଇ ଗଡ୍। କାଁ ହେଲା ଧରୁଛନ୍ ଜାନିଛୁ କି ନି? କାଥିର୍ ଲାଗି? ଯେତେବେଲେ ହାଇଦ୍ରାବାଦର ଟଙ୍କା କମ୍ପାନୀର ବସି ରହେଲା, ସେ କମ୍ପାନୀର ପଇସାକେ ଆମର ଓଡ଼ିଶାକେ ପଠେଇଦେଲା। ଓଡ଼ିଶା ଦି ସେ କମ୍ପାନୀର ପଇସା କାଣା କରିଛନ୍ ଜାନିଛୁ? କାଁ କରିଛନ୍? ଏସକେଏସ୍ ଗ୍ରୁପ ବନେଇଛନ୍ ମାଇକ୍ରୋ ସ୍ପେଣ୍ଡାର। ହଏ। 7 ଦିନିଆ ଗ୍ରୁପ। ମୁନୁଷ୍ ଯଦି ହାଇଦ୍ରାବାଦ କମ୍ପାନୀକେ କାମ କରି ଯାଇଛେ, ମାଇଝି ନାଁରେ ଯଦି 40,000 ଟଙ୍କା ଲୋନ୍ ପଲେଇ ଆଇଛେ, ହଏ। ବାଧ୍ୟ ଘରତାନେ ଧରି ପଇସା ଉଠାଲେ ଯାଇକିରି ଚଲେ। ନାଇଁ ହେଲେ? ଏ ଗ୍ରୁପ ପାର୍ଟି ଯେନ୍ ଦିନୁ ବାହାରଲା, ମାଇଝି ମାନେ ମୁନୁଷ୍ ମାନକୁ ନା ଧରି ପଇସା ଉଠେଇ ପଚରା। ପଚରା। ହେତି ଲାଗି କହେସନ୍ ରେ ପିଲା। କାଁ ବୋଲସନ୍? ଇ ମାଇଝିକୁ ଖାଇଲା ଗ୍ରୁପ ପାର୍ଟି, ଆର୍ ମୁନୁଷ୍ କେ ଖାଇଲା ମଦ ଭାଟି। ସବୁ ଦେଲେ ନ ଚାଟି। ମୁନୁଷ୍ ଗଲା ହାଇଦ୍ରାବାଦ, ଆର୍ ମାଇଝି ହେଲା ବରବାଦ। ଟଙ୍କା ଛୁଟୁଥଉ ବଲ। ରାମ ରାଇଜେ ଗୁରସ୍ ଭାତ ବୋଲେ କୃଷ୍ଣ ରାଇଜେ ଘି, ନବୀନ ରାଇଜେ ପାଉଚ୍ ଜରି ଚିପି ଚିପି ପିଇଲେ ଭଲ ଲାଗୁଥିବା ନାଇଁ? ମୁନୁଷ୍ ଗଲା ତାମିଲନାଡୁ ଆର୍ ଛୁଆ ହେଲା ବାହାର ଆଡୁ। ତୁଇ କାହିଁ ଯିବୁ ତାମିଲନାଡୁ ବୁଆ? ଆର୍ କୁଲାର ଚଉଲକେ ଭୈରବ ମୋହର ପତି, ହିଙ୍ଗୁଳା ଗ୍ରାମରେ ଜନ୍ମିଲି ସେଠାରେ। ଆଗୋ ହିଙ୍ଗୁଳା ଗ୍ରାମରେ ଜନ୍ମିଲି ସେଠାରେ। ତୁମଠାରେ ମୋର ଭକ୍ତି ଦୀନବନ୍ଧୁ। ଶ୍ରୀଚରଣେ ରହୁ ମତି। ନାଗ ମାମୁ, ହେଲା କାଁ ପଚର? କାଣା ହେଲା? କିଛି ନାଇଁ ହେବାର ତ। କିଛି କିଛି ନାଇଁ ହେବାର। ତୋର ଆତ୍ମାକେ ଭେଟି ଯିବା ନି ଜାନୁ କାଣା ହେଇଛେ। ବାବୁ, ତୁଇ ଯା ଜନମ ଛୁଆ ଗୁଟେ ପଚରାବୁ ଯା। ହଏ। ବାବୁରେ, ତୋର ମାର୍ ନା କାଣା, ତୋର ବାପାର୍ ନା କାଣା ବୋଲେ ସେ ଛୁଆ କାଁ ବଲବା ଜାନିଛୁ? ମୋର୍ ମାର୍ ନା ଓମକାର, ମୋର୍ ବୁଆର୍ ନା ଢିମକା ବଲବା। ଆଜକାଲି ତ ଜନମ ଛୁଆ ଗୁଟେ ଜାନୁଛେ ମା ବାପାର୍ ନା। ତୁମର ମା ବାପାର୍ ନା ଶୁନବାର ଦରକାର ନାଇଁ ନ। ଦୂତୀ କେନେ ଜନମ ହେଇଥିଲେ ପଚରା। ତମେ କେନେ ସେନ୍ତା ହେଲ ଯେ କହ? ସେନ୍ତା ବୋଲେ କାଣା? ଜନମ କେନେ ହେଲ? ନା ଗୋ ମାମୁ, କେନେ ଜନମ ଯେ? ହଏ। ହସ୍ପିଟାଲ ଜନମ ହେଇଛେ। ହସ୍ପିଟାଲ ଜନମ ହେଇଛ? ହଁ। ବୁଆ କେତେ ନମ୍ବର କ୍ୱାର୍ଟର ଥି ହେଲ ଗୋ? 4 ନମ୍ବର। 4 ନମ୍ବର କ୍ୱାର୍ଟର। ତୋର ବେଡ୍ କେତେ ନମ୍ବର ଥିଲା? 14 ନମ୍ବର ଥିଲା। ବୁଆ, ତୁଇ 14 ନମ୍ବର ବେଡ୍ ଥି ହେଲା ଏନ୍ତା ଦିଶୁଛୁ। କେନ୍ତା ଦିଶୁଛେଁ ସେନେ? ତୁଇ 14 ନମ୍ବର ବେଡ୍ ଥି ହେଇଥିଲେ ତ ଇହା ନାଦା ହେଇଥିତୁ ରେ, କେନ୍ତା ମୁଠା ଏଡ଼େ ହେଇଛୁ। ଓଏ, ମୁଠା ଏଡ଼େ ହେଇଛେଁ, ତୋର ଲେଖେନ୍ ମୁଠା ଏଡ଼େ ହେଇଛେଁ। ତୁଇ ସେତି ହେଇଥିବୁ। କେନ୍ତି? ଉପରେ। ଉପରେ। ବୋଲେ ସେ ଆମ୍ବୁଲାନ୍ସ ଥି ଗାଡ଼ି ଉପରେ ହେଇଥିବୁ। ନା ଗୋ ମାମୁ, କେନେ ଜନମ ହେଇଛେଁ ଯେ କହିଦେମା? ହଏ। ସ୍ୱୟଂ ଦୂତୀ ବୋଲି ମୋ ନାମ ଅଟଇ, ଶୁଣ ମନସ କରି ସ୍ଥିର। ରୈବତ ପିତା ଶୈଳ ମୋର ମାତା, ଆଗ ରୈବତ ପିତା ଶୈଳ ମୋର ମାତା, ସ୍ୱର୍ଗପୁରେ ମୋର ଘର ବେଣୁଧର। ବସୁ ବିଦ୍ୟାଧର ବର। ତାଣ୍ଡବ ନୃତ୍ୟରେ ନୃତ୍ୟ କରି ମୁହିଁ ତାଳ ହୁଣି ଗଲି ଜାଣ। ଚତୁର୍ମୁଖ ମତେ କପେ ଶାପ ଦେଲେ, ଆଗ ଚତୁର୍ମୁଖ ମତେ କପେ ଶାପ ଦେଲେ, ମଞ୍ଚପୁରେ ଥାଅ ପୁଣାରେ ସୈତ୍ୟ। ସନ୍ଦେହ ତୋର ଧରିଣ। ମନ୍ଥରା ନାମରେ ହେବୁ ଯେତେବେଲେ ରାମ କାର୍ଯ୍ୟ କରୁଥିବୁ। ପଶ୍ଚିମ ଦିଗରେ ନନ୍ଦ ଉଆସରେ, ଆଗ ପଶ୍ଚିମ ଦିଗରେ ନନ୍ଦ ଉଆସରେ କୃଷ୍ଣଙ୍କ ପତି ପାଇବୁ ଆରେ ସୈତ୍ୟ। ଏହା ମନେ ରଖିଥିବୁ। କୃଷ୍ଣ ଆଜ୍ଞା ପାଇଁ ଗପେ ଅଛି ରହି, ରହିଛି ଦୂତୀ ଗୀତାରେ। କହିଲି ବୁଝାଇ ଆହେ ଭାବଗ୍ରାହୀ, ଆଗ କହିଲି ବୁଝାଇ ଆହେ ଭାବଗ୍ରାହୀ, ରସିକ କହେ ଗୀତାରେ ବାପ ଧନ। ଦେବୀ ଶାରଳା କୃପାରେ। ନା ଗୋ ମାମୁ, ହେଲା କାଁ ପଚର? ହେଲା ଗୋ, ଯ ସେ ମୋର୍ ମାଇ ଘରକେ ଆନିଦେବ ଯା। ଯା। ମା କସମ ବିଦ୍ୟା, ତୋର ମୁଡ଼ ମୁଇଁ ଖାଇମି। ରଇଖା, ତୋର ମୁଡ଼ ମୁଇଁ କେଁ ଖାଇମି? ହଁ। ନା ଗୋ ମାମୁ। ରଇଖା। ନା ଗୋ ମାମୁ। ଓ। ନା ଗୋ ମାମୁ। ହୋଏ। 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 ବାବୁ ମତେ ପଚରାଲେ। ହୋଏ। ମୁଇଁ ବାବୁ ଗୁଟେ କଥାଟେ ପଚରାମି ବୋଲଛେଁ। ବୁଆ, ବାବୁ ବାଲ ଛୁଆ ଲୋକ ନାଇଁ ଜାନଲା ଯେ ପଚରେଇ ଦେଲା। ହଁ। ତମେ ଏଇ ବୁଢ଼ୀ ମାହାଲି ବେଶ ଶୁନି ପାଉଛ। କାଣା ପଚରାବ ରେ ମା? କାଣା ପଚରାମି? ହୋଏ। କାଣା ପଚରାମି ବୋଲଛ? ଦୂତୀ କା ବୋଲନ୍ତି ପଚାରେ ପ୍ରଶ୍ନ। ଆଗ ଦୂତୀ କା ବୋଲନ୍ତି ପଚାରେ ପ୍ରଶ୍ନ। କୃଷ୍ଣ ବୋଲି ତତେ କିଏ ଦେଲା ନାମ? ଆଗ କୃଷ୍ଣ ବୋଲି ତତେ କିଏ ଦେଲା ନାମ? ପୁରାଣେ ଅଛେ ପ୍ରମାଣ। ତୁମରି ଅଙ୍ଗରୁ କେତେ ଗୋଟି ସୁତ, ଆଗ ତୁମରି ଅଙ୍ଗରୁ କେତେ ଗୋଟି ଛୁଆ କରିଥିଲଟି ଜନମ ବାପ ଧନ। ଅତୁଲ କରେ ରଚନ। ଆଗ, ତୋର ତମକୁ କିଏ କୃଷ୍ଣ ବୋଲିକି ନାଁ ଦେଇଛେ? ତୁମେ କେତେଟା ଛୁଆ ପିଲା ଜନ୍ମ କରିଛ? ସେ ଛୁଆଙ୍କର ନାଁ କାଏଁ ନା? ସେ ଛୁଆମାନେ କେନେ ରହୁଛନ୍? କାଏଁ କାମ କରୁଛନ୍? କେନେ ହଲିଆ ଅଛନ୍ କି କେନେ ମେଟ୍ ବୁଉଛନ୍ କି କେନେ ଚାକରି କରିଛନ୍, ସେଟା କହ। କାଏଁ ହେଲା? ନା ରେ, ଇ ମୁନୁଷ ମାନେ ଛୁଆ ଜନମ କରବେ, ଇଟା ଗୁଟେ ସମ୍ଭବ ଆଜ୍ଞା ମାନେ? ନାଇଁ କର। ମୁନୁଷ ମାନେ ଛୁଆ ଜନମ କରସନ୍? ନାଇଁ କର। ମୁନୁଷ ମାନେ ଛୁଆ ଜନମ କରସନ୍? କଥା ଶୁନ ତ, ମୁନୁଷ ମାନେ କେନ୍ତା ଛୁଆ ଜନମ କରସନ୍? ମୁନୁଷ ମାନେ କେନ୍ତା ଛୁଆ, ତାକର ରୋଡ ତୁମେ ନାଇଁ ଜାନ, ମୁଇଁ ଜାନିଛେଁ। ତାକର ରୋଡ ରାସ୍ତା କାହିଁ, ତୁଇ ତ ଜାନିଛୁ। ଜାନିଛି। ତାକର ରୋଡ ରାସ୍ତା କାହିଁ ଯେ ଛୁଆ ଜନମ କରବେ? ସବୁ ତ ଏଇ ନରେନ୍ଦ୍ର ମୋଦି ସବୁ କଂକ୍ରିଟ କରିଦେଲା, ରୋଡ ରାସ୍ତା କାହିଁ ହେଲା? ମୁଇଁ ଯେନ୍ଟା କହୁଛେଁ ସେଟା କହ। ବାବୁ, ତମକୁ କେ କୃଷ୍ଣ ବୋଲି ନାଁ ଦେଇଥିଲା ବୋଲୁଛନ୍। ଆର୍ ତୁମେ କେନ୍ତା କରି ଛୁଆ ଜନମ କରିଥିଲ? ସେ ଛୁଆର ନାଁ କାନା? ଛୁଆ କେନେ ଅଛେ? କାଁ କାମ କରିକିରି ଖାଉଛେ ବୋଲୁଛନ୍। ଶୁଣ ପ୍ରେମମୟୀ ସଙ୍ଗାତ। ଓ ମାଇ ଗଡ୍। ଆଗୋ ଯା ହରିବଂଶେ ଲେଖା ଅଛି ତ, ଶୁଣ ପ୍ରେମମୟୀ ସଙ୍ଗାତ। ଆଗୋ ଯା ହରିବଂଶେ ଲେଖା ଅଛି ତ, ଶୁଣ ପ୍ରେମମୟୀ ସଙ୍ଗାତ। ଆଗୋ ମଧୁଲି ସ୍ୱାମୀ ଗାର୍ଗବ ମହାମୁନି, ମଧୁଲି ସ୍ୱାମୀ ଗାର୍ଗବ ମହାମୁନି, କୃଷ୍ଣ ବୋଲି ମୋର ନାମ ଦେଲେ ତ, ଶୁଣ ପ୍ରେମମୟୀ ସଙ୍ଗାତ। ମତେ କୃଷ୍ଣ ବୋଲି କରି ଗାର୍ଗବ ମହାମୁନି ନାଁ ଦେଇଥିଲେ, ହେଲା କେ? ହେଲା। ହେଲା। କେନ୍ତା ଛୁଆ ଜନ୍ମ କରିଛ? କିଏ କହବାଟା? ମୁଇଁ କହେମି? ମୁଇଁ କହେମି ହେଟା? ହେଲା। ବନେଶ୍ୱର ରଖିଛନ୍ ଦୂତୀ ଘରେ। ଦୂତୀ ବୁଢ଼ୀ ହେଲା ବେଲେ ବନେଶ୍ୱର ରଖିଛେ ରେ ଇଟା। କହିଦେମା ଆମେ କେନ୍ତା କରି ଛୁଆ ଜନମ କରିଥିଲି, ଛୁଆ ନାଁ କାନା, ଛୁଆ କେନେ ଅଛେ, କାଁ କାମ କରିକିରି ଖାଉଛି ଯେ। ହଏ। ଫେର୍ ସେ ଶଲା କି ନର୍ମାଲ ହେଲା ଯେ କହ। ଆଗୋ ତ୍ରେତୟା ଯୁଗର ଶୁଣ ଚତୁରୀ, ରାମ ଅବତାରେ ରାବଣ ମାରି। ତ୍ରେତୟା ଯୁଗର ଶୁଣ ଚତୁରୀ, ରାମ ଅବତାରେ ରାବଣ ମାରି, ସଦେ ଗଲି ସ୍ୱର୍ଗକୁ ଦେବତାଏ ମନେ ରୋଷ ବହି ମତେ। ଆଗୋ ଦେବତାଏ ମନେ ରୋଷ ବହି ମତେ, ପଶିଣ ଦେଲେ ସବାକୁ ରେ ସଜନୀ, ମୋ ବ୍ରହ୍ମ ହତ୍ୟା ଦୋଷକୁ, ମୋ ବ୍ରହ୍ମ ହତ୍ୟା ଦୋଷକୁ ରେ ସଜନୀ, ମୋ ବ୍ରହ୍ମ ହତ୍ୟା ଦୋଷକୁ। ସଖା, ମୁଇଁ ତ୍ରେତୟା ଯୁଗେ ରାମ ଅବତାର ନେଇକିରି ମୁଇଁ ଦଶରଥ ଘରେ ଜନମ ହେଇଥିଲି। ପିତାଙ୍କର ସତ୍ୟ ରକ୍ଷା ପାଲବାର୍ ଲାଗି ମୁଇଁ 14 ବର୍ଷ ବନବାସ ଯାଇଥିଲି। ଯେତେବେଲେ ପିତାଙ୍କର ସତ୍ୟ ରକ୍ଷା ପାଲବାର୍ ଲାଗି ମୁଇଁ 14 ବର୍ଷ ବନବାସ ଯାଇଥିଲି, ମୋର୍ ସାଙ୍ଗେ ସୀତା ଲକ୍ଷ୍ମଣ ଯାଇଥିଲେ। ସୀତା ଲକ୍ଷ୍ମଣକେ ଧରିକିରି ମୁଇଁ 14 ବର୍ଷ ବନବାସ ଘୋର ଜଙ୍ଗଲ ଭିତରେ, ଅରଣ୍ୟ ଭିତରେ ମୁଇଁ ରହୁଥିଲି। ଯେତେବେଲେ ଅରଣ୍ୟ ଭିତରେ ମୁଇଁ ରହୁଥିଲି, ଲଙ୍କାଗଡ଼ ରାବଣ ଆସଲା, ମାୟା କରି କରି ଯୁଗୀ ବେଶରେ ମୋର୍ ସୀତାକେ ଲଙ୍କାଗଡ଼କେ ଚୁରେଇ ନେଇଗଲା। ଯେତେବେଲେ ଲଙ୍କାଗଡ଼କେ ଚୁରେଇ ନେଇଗଲା, ମୁଇଁ ଲଙ୍କାଗଡ଼କେ ଗଲି, ରାବଣକେ ମାରି କରି ମୁଇଁ ସଦେ ହେଇକରି ସ୍ୱର୍ଗପୁରକେ ପଲେଇ ଗଲି। ଆଚ୍ଛା, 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 ଆଚ୍ଛା। ଯେତେବେଲେ ମୁଇଁ ସ୍ୱର୍ଗପୁର ପଲେଇ ଗଲି, ସ୍ୱର୍ଗପୁରେ ଦେବତାମାନଙ୍କର ସଭା ଚାଲିଥାଏ, ମିଟିଂ ଚାଲିଥାଏ। ହଁ। ଯେତେବେଲେ ଦେବତାମାନଙ୍କର ସଭାକେ ମୁଇଁ ସମି ଯିମି ବଏଲି, ଦେବତାମାନେ ମତେ ବଏଲେ, ରାମ ଅଟକ ଅଟକ ଥେବ ବଏଲେ, ମୁଇଁ ଭାବି ନି ପାରଲି। ଦେବତାମାନକୁ ପଚରାଲି, ବାବୁ, ବାବୁରେ, ସଭାକେ ତୁମର କେଭେ ତ ମତେ ମନା ନାଇଁ କର, ଆଜି ମୋର କାଏଁ ଭୁଲ କାମଟେ ଦେଖ ଯେ ତୁମେ ଆଜି ସଭାକେ ତୁମେ ମନା କରୁଛ ବଏଲି। ସେନେ ମତେ ଦେବତାମାନେ ବଏଲେ, ନାଇଁ ପ୍ରଭୁ, ତମକୁ ତ ବ୍ରହ୍ମ ହତ୍ୟା ଦୋଷ ଲାଗିଛେ, କେନ୍ତା କରି ଆମର ସଭାକେ ତୁମେ ସମ୍ବ ବଏଲି। ବ୍ରହ୍ମ ହତ୍ୟା ଦୋଷ ବଏଲେ ମୁଇଁ କାଣା ଜାନବାର୍ ନାଇଁ ତେ। କେବେ ହେଇଥିଲେ କେନୁ ଜାନବୁ? ହେଲେ କେନ୍ତା କରି ଜାନବୁ ରେ ବା? ଦେବତାମାନକୁ ପଚରାଲି, ବାବୁରେ, ଇ ବ୍ରହ୍ମ ହତ୍ୟା ଦୋଷ କାଣା ବୋଲି ପଚରାଲି। ଦେବତାମାନେ ମତେ ବଏଲେ, ନାଇଁ ପ୍ରଭୁ, ତୁମେ ତ ଲଙ୍କାଗଡ଼ ରାବଣକେ ମାରିଛ, ସେ ହଉଛେ ବ୍ରାହ୍ମଣ ଜାତି, ସେଥିଲାଗି ତମକୁ ବ୍ରହ୍ମ ହତ୍ୟା ଦୋଷ ଲାଗିଛେ, କେନ୍ତା କରି ଆମର ସଭାକେ ତୁମେ ସମ୍ବ ପ୍ରଭୁ ବଏଲି। ସେନେ ଦେବତାମାନକୁ ମୁଇଁ ବଏଲି, ଦେଖ ପିଲେ, ମୁଇଁ ତ ଏକଲା ଲଙ୍କାଗଡ଼କେ ଯାଇକରି ରାବଣକେ ମାରି ନାଇଁ ପାରିଥିତି, ଆଜ୍ ସମସ୍ତେ ସାହାଯ୍ୟ କଲ ବୋଲିକରି ମୁଇଁ ସେତୁ ବନ୍ଧ ବାନ୍ଧି କରି ମୁଇଁ ଲଙ୍କାଗଡ଼କେ ଯାଇକରି ରାବଣକେ ମାରିକରି ମୁଇଁ ସୀତାକେ ଉଦ୍ଧାର କରି ପାରିଛେଁ। କିନ୍ତୁ ମତେ ଏକଲାକେ ପାପ ଲାଗବା, ତମକୁ କାହାକେ ପାପ ଲାଗେନି କେଁ ବଏଲି। ସେରେ ମତେ ଦେବତା ମାନେ ବଏଲେ, କାଁ ବଏଲେ? ତୁମର ସାଙ୍ଗେ କାନୁ ପ୍ରଭୁ ଆମେ ଲଙ୍କାଗଡ଼କେ ଯାଇଥିଲୁ, ଆମେ ରାବଣକେ ଆର୍ ମାରିଛୁଁ କେଁ? ତୁମେ ଏକଲା ରାବଣକେ ମାରିଛ, ତମକୁ ଏକଲାକେ ପାପ ଲାଗବା, ଆମକୁ କାହାକେ ପାପ ଲାଗେନି। ସତ୍ କଥା, ଯେ କାଦୋ ମାରସି ସେ ଏକା ଗୋଡ଼ ଧୁଇସି। ସେ ଗୋଡ଼ ଧୁଇସି। ସେନେ ସମସ୍ତେ କେରେ ହେଇଦେଲେ ଦେବତା ମାନେ। ଯେତେବେଲେ ଦେବତା ମାନେ କେରେ ହେଇଦେଲେ, ମୁଇଁ ସେନେ ପ୍ରଚଣ୍ଡ ରାଗ ହେଇଗଲି। ଆଗୋ ଦେବବାଣୀ ଶୁଣି କ୍ରୋଧେ ହୋଇ ପ୍ରଚଣ୍ଡ ରାଗେ ସଦ ବୁଆଲି, ସେ ଦୁର୍ଜନ୍ମିଲା ଅସୁର। ଆଜ୍ଞା ଦେଲି ଯାଅ ମଥୁରାପୁରରେ, କଂସ ନାମେ ରହୁତର ଦେବତାକୁ ଏ ଶାସ୍ତି ଦିଅରେ କୁମର। ଯେତେବେଲେ ଦେବତା ମାନଙ୍କର କଥା ଶୁନିକି ମୁଇଁ ପ୍ରଚଣ୍ଡ ରାଗ ହେଇଗଲି, ମୋର୍ ଦିହେଁ ଝାଲ ଦେଇଦେଲା। ଯେତେବେଲେ ମୋର୍ ଦିହେଁ ଝାଲ ଦେଇଦେଲା, କପାଲର ଝାଲକେ ପୁଛିକିରି ତଲେ ପକେଇଦେଲି। ଯେତେବେଲେ କପାଲର ଝାଲକେ ପୁଛିକିରି ତଲେ ପକେଇଦେଲି, ସେ ଝାଲର ଅସୁରଟେ ଜାତ ହେଇଗଲା, ଜନମ ହେଇଗଲା। ସେ ଅସୁର ମତେ ବଏଲା, କାଁ ବଏଲା? ପ୍ରଭୁ, ତୁମେ ମତେ ଜନମ କଲ, ମୁଇଁ କେନେ ରହେମି, କାଁ କାମ କରି କରି ଖାଏମି ବଏଲା ସେ ଅସୁରଟା। ସେ ଅସୁରକେ ମୁଇଁ ବଏଲି, କାଁ ବଏଲ? ଯା, ମୁଇଁ ତୋର୍ ନାଁ କଂସ ଦଉଛେଁ, ତୁଇ ମଥୁରାପୁରନେ ରହେବୁ ଯା, ଆର୍ ମତେ ଯେନ୍ତା ସ୍ୱର୍ଗେ ଦେବତା ମାନେ ଶାସ୍ତି ଦେଇଛନ୍, ତୁଇ ମଥୁରାପୁରନେ ରହେବୁ, ଆର୍ ତୁଇ ଗଲେ ଦେବତା ମାନକୁ ଶାସ୍ତି ଦେବୁ। ଆର୍ ତୋର୍ ମରବାର୍ ଟାଇମକେ ବଡ଼ ଭାରି ଧନୁଯାତ୍ରାଟେ କରବୁ। ମୁଇଁ ଦ୍ୱାପର ଯୁଗେ କୃଷ୍ଣ ଅବତାର ନେଇକରି ଦେବକୀ ଗର୍ଭେ ମୁଇଁ ଜନମ ହେମି। ତୁଇ ଗୋପୁରକେ ଅକ୍ରୁର ହାତେ କହେ ପଠାବୁ। ମୁଇଁ ଯଉନ୍ ସାଥି ମତେ ଦେଖିକରି ସିଂହାସନେ ହୁରୁଦ୍ ଫାଟିକରି ମରବୁ ବୋଲିକରି ମୁଇଁ କଂସକେ ଅଭିଶାପ ଦେଇଥିଲି। ଆଗୋ ମଙ୍ଗୁ ଜାତ ଅଇଲା ଅସୁର, କଂସ ନାମେ ରହିଲା ମଥୁରାପୁର। ମଙ୍ଗୁ ଜାତ ଅଇଲା ଅସୁର, କଂସ ନାମେ ରହିଲା ମଥୁରାପୁର। ଅବଶ୍ୟ ଧନୁଯାତ୍ରାର ମତେ ତୁ ଦେଖନ୍ତେ ନିଶ୍ଚେ ନାଶ ଯିବୁ, ମତେ ତୁ ଦେଖନ୍ତେ ନିଶ୍ଚେ ନାଶ ଯିବୁ। କହିଥିଲି ସେଟା ବରରେ ସଜନୀ, ଲେଖେ ଅତୁଲ୍ୟ କୁମାର, ଲେଖେ ଅତୁଲ୍ୟ କୁମାର ରେ ସଜନୀ, ଲେଖେ ଅତୁଲ୍ୟ କୁମାର। ସଖା, ରାମଚନ୍ଦ୍ର ଝାଲରୁ କଂସକେ ଜାତ କରିଥିଲେ। କହେସନ୍ ରେ ବାବୁ, ଦୁର୍ମିଲା ରାକ୍ଷସର ପୁଅ କଂସ ବୋଲସନ୍, କିନ୍ତୁ ହରିବଂଶରେ ପ୍ରମାଣ ଦେଇଛେ ଯେ ରାମଚନ୍ଦ୍ର ଝାଲରୁ କଂସକେ ଜାତ କରିଥିଲେ। ହେଲା କେଁ ଟିକେ ପଚରା ତ। ହେଲା ଗୋ, ହେଲା। ହେଲା ବୋଲେ ଯ ସିନେ ମୋର୍ ମାଇ ଘରକେ ଆନିଦେବ। ଆଗୋ ଦୂତୀ ଛଏଲି ମଲି, ମଲି ତାର୍ କଥା ଭାଲି ଭାଲି। ଆଗୋ ଦୂତୀ ଛଏଲି ମଲି, ମଲି ତାର୍ କଥା ଭାଲି ଭାଲି। ହୋ ଦୂତୀ ଛଏଲି ମଲି, ମଲି ତାର୍ କଥା ଭାଲି, ଆନି ଦେ ଗଲାର୍ ମାଲି। ରାଧାର୍ ବିନେ ହେଲି ମୁଇଁ ଘାଟି ଗୁଲି, ରାଧାର୍ ବିନେ ହେଲି ମୁଇଁ ଘାଟି ଗୁଲି। ଆଗୋ ଦୂତୀ ଛଏଲି ମଲି, ଏ ମଲି ତାର୍ କଥା ଭାଲି ଭାଲି। ଆଗୋ ଦୂତୀ ଛଏଲି ମଲି, ଏ ମଲି ତାର୍ କଥା ଭାଲି ଭାଲି। ହୋ ଦୂତୀ ଛଏଲି ମଲି, ମଲି ତାର୍ କଥା ଭାଲି, ଆନି ଦେ ଗଲାର୍ ମାଲି। ରାଧାର୍ ବିନେ ହେଲି ମୁଇଁ ଘାଟି ଗୁଲି, ରାଧାର୍ ବିନେ ହେଲି ମୁଇଁ ଘାଟି ଗୁଲି। ରାଧା ମୋର ଜୀବର ଜୀବନ, ମୁଇଁ ତାର୍ ମନ ମୋହନ। ତାକେ ଦେଖଲା ବେଲୁ ଗୋ ଧନ, ନାଇଁ ବୁଝୁଛେ ମୋର ମନ। ରାଧା ମୋର ଜୀବ ଜୀବନ, ମୁଇଁ ତାର ମନ ମଗନ। ତାକେ ଦେଖଲା ବେଲୁ ଗୋ ଧନ, ନାଇଁ ବୁଝୁଛେ ମୋର ମନ। ଆନି ଦେବୁ ଦୂତୀ ଗୋ କରୁଛେ ବିନତି, ଆନି ଦେବୁ ଦୂତୀ ଗୋ କରୁଛେ ବିନତି, ଆଗୋ ଦୂତୀ ଛଗେ ନି ମଲି। ମଲି ତାର କଥା ଭାଲି ଭାଲି। ଗୋ ଦୂତୀ ଛଗେ ନି ମଲି, ମଲି ତାର କଥା ଭାଲି, ଆନି ଦେ ଗଲାର ମାଲି। ରାଧାର ବିନେ ହେଲି ମୁଇଁ ଘାଟି ଗୁଲି, ରାଧାର ବିନେ ହେଲି ମୁଇଁ ଘାଟି ଗୁଲି, ରାଧାର ବିନେ ହେଲି ମୁଇଁ ଘାଟି ଗୁଲି। ମୋର୍ କଥା ମାନ, ଆର୍ ମୋର୍ ମାଇ ଘରକେ ଆନି ଦେବ ଯୋଗ ସୁନା। ନା ଗା ବାବୁ। କାଁ ହେଲା? ଆନିଦେମି ତୁମେ ଯ। ଆଇନ ଦେବ? ହଏ, ଆନିଦେମି। ମୋର୍ ମାଇ ଘରକେ କେନ୍ କେନ୍ ଦେବ ଜାନିଛ? କେନ୍ କେନ୍ ଦେମି? ମୋର୍ ମାଇ ଘରକେ ଯମୁନା ଖଣ୍ଡି କଦମ ତରକେ ଆନି ଦେବ।